ହାଏ ଫ୍ରେଣ୍ଡସ୍, ସ୍ୱାଗତ କରୁଛେଁ ଆଜି ନୂଆ ବ୍ଲଗ୍‌ରେ। ଆଉ ଆଜି ହଉଛେ ବିଶ୍ୱକର୍ମା ପୂଜା। ଦେଖ, ସେଥିର୍ଲାଗି ଗାଡ଼ି ଧୁଆ ଧୁଇ ଚାଲିଛେ। କାଏଲ୍ ତ ନି ଧୁଇ ପାରେ, ଟାଇମ୍ ନି ମିଲଲା, ସେଥିର୍ଲାଗି ଦେଖ, ଆଜି ଗୁଟେ ଗାଡ଼ି ଧୁଆ ହଉଛି, ଆଉ ଗୁଟେ ଗାଡ଼ି ଥି ପାନି ମରା ହେଲାନ, ଏଥି ସାମ୍ପୁ ମରା ହେବା ଏଖେନ୍। ଆହୁରି ଆଉ ଦୁଇ ତିନିଟା ଗାଡ଼ି ଧୁଇବାର ଅଛି। ମୋର୍ ବାଇକ୍ ଗୁଟେ ଅଛି, ଫେର୍ ସ୍କୁଟି ଯୁଡ଼ିଆ ମୋର୍ ପୁରୁଣା ଗାଡ଼ି, ଇଟା ତ ପହେଲା ଧୁଇ ସାରୁ, ତାର୍ ପରେ ସେ ଗାଡ଼ି ମାନେ ଧୁଇମା। ବଡ଼ା କଡ଼ା ଦେଖ, ଗାଡ଼ି ଧୁଇବାରଟା ଗୁଟେ ମାନେ ସୁବିଧା ଅଛେ ମଟରର ବୋଲି ଏତେ ପ୍ରୋବ୍ଲେମ୍ ନି ହେବାର୍। ନାଇଁ ହେଲେ ବନ୍ଦକେ ନିଅ, ନାଇଁ ତ ସର୍ଭିସିଂ ସେଣ୍ଟର। ଦେଖ, ଏ ଗାଡ଼ି ଅଧା ଧୁଆ ହେଇଗଲାନ, ମାନେ ସାମ୍ପୁ ମରା ହଉଛେ। ଏଇଟା ପାଏନ୍ ମରା ହଉଛେ, ତାର୍ ପରେ ଏଠି ସାମ୍ପୁ ମରା ହେବା। ସଭେ ଗାଡ଼ି ଧୁଇ ପକାଲେନ, ଖାଲି ମୋର୍ ଟାଇମ୍ ହେଇଗଲାନ, ବହୁତ ଟାଇମ୍ ହେଇଗଲାନ, 9:30, 10 ବଜିଗଲାନ। ବବଲୁ ବି ଟାକିଛେ, ସେ ତାର୍ ଗାଡ଼ି ଗୁଡ଼ା ଧୁଇକି ରେଡ଼ି ହେଇଛେ, ସାଙ୍ଗେ ପୂଜା କର୍ମା କହୁଛେ। ଚଲ ଧୁଇ ଧୁଆ ସାରୁଁ, ତାର୍ ପରେ ଯିମା ଦୁକାନର ହେନେ ପୂଜା କର୍ମା। ଦେଖ। ଦୁଇ ଗାଡ଼ିଟା ଧୁଆ କମ୍ପ୍ଲିଟ୍ ହେଇଗଲା, ଦେଖ। ଧୁଇ ସାରିଲୁନି ଦୁଇ ଗାଡ଼ି। ଏଖେନ୍ ମୋର୍ ବାଇକ୍ ନେଇକେ ଯିବି, ବାଇକ୍‌କେ ଆନବାର୍ ଅଛେ, ଫେର୍ ଦିଦିର୍ ସ୍କୁଟି, ବାପାରଟା ତ ଧୁଇଲେନ। ଆଉ ସେ ପୁରୁଣା ଗାଡ଼ି ଗୁଟେ ଅଛେ, ସେଟା ବି ଧୁଇଲେ ହି କେନ୍ତା, ନାଇଁ ତ ଫେର୍ ଧୁଇବାରେ ପଡ଼ବା। ଦେଖ, ବାଇକ୍ ବି ଆନି ପକାଲି ଧୁଇବାର୍ ଲାଗି। ବାଇକ୍ ତ ବେଶୀ ମଇଲା ନି ହେଇଛେ, ବେଶୀ ମେହନତ୍ ନି ଲାଗେ ଧୁଇବାର୍ ଲାଗି, ହାଲକା ହାଲକା ପାଏନ୍ ଟିକେ ଦେଇକରି। ଦେଖ, ଇ ହାଲ୍ ମାନେ 10 ଦିନ୍ କେତେ ହଉଛେ ଧୁଇବାର୍, 10 ଦିନ୍ ଭିତରେ ଏତେ ମଇଲା ଜଣା ନି ପଡ଼ବାର୍। ଚલો ବାଇକ୍ ବି ଟିକେ ଧୁଇ ଦଉଁ, ବାଇକ୍‌କେ ବି। ତ ଦିଦିର ସ୍କୁଟି ବି ପଲେଇ ଆଲା, ଏଟା ବି ଧୁଇଦେମା ଟିକେ। ମୋରଟା ତ ଫାଇନାଲି କମ୍ପ୍ଲିଟ୍ ହେଇଗଲାନ, ମୋର୍ ଗାଡ଼ି ବେଶୀ ମଇଲା ହେଇନି, ଖାଲି ସାମ୍ପୁ ଟିକେ ମାରଲେ ହେଲା। ଏ ଗାଡ଼ି ବେଶୀ ମଇଲା ହେଇନି, ବାପାରଟା ଧୁଇକରି ରେଡ଼ି କରିଦେଲେନ ଅଲରେଡ଼ି। ମୁଇଁ ବି ଗାଧି ପକାଲି, ଗାଡ଼ି ବି ସବୁ ଧୁଆ ହେଇଗଲା। ଦେଖ, ମୋର୍ ବାଇକ୍ ବି ଧୁଆ ହେଇଗଲା, ସ୍କୁଟି ବି ଧୁଆ ହେଇଗଲା, ଯୋଡ଼ି ଚାର୍ ଚକିଆ ବି ଧୁଆ ହେଇଗଲା। ଆଉ ଯୋଉ ଏଖେନ୍ ଯିମା ବବଲୁ ଘର୍, ସେ ଯେନ୍ ତାର୍ ଦୁକାନ ଅଛି, ଯେନ୍ କମ୍ପ୍ଲେକ୍ସ, ଏନେ ପୂଜା କର୍ମା। ତାର୍ ବି ଚାର୍ ଚକିଆ ନେଇକରି ଯାଉଛି, ତାର୍ ବି ବାଇକ୍ ମାନେ ଯିବା, ଚલો ଯାଉଁ। ଦେଖ, ଆମର ଫାଇନାଲି ସବୁ ଗାଡ଼ି ଲାଇନ୍ ଅପ୍ ହେଇଗଲା। ଆଉ ଦୁଇ ତିନିଟା ଗାଡ଼ି ଅଛେ, ସେଟା ନି ଆନିନ, ଏତ୍କି ଗାଡ଼ି କେନେ ଆନମୁ ଇନକି? ସ୍ପେସ୍ ବି କମ୍ ଅଛେ, ଆଉ ଘରେ ବି ଅଧା ପୂଜା କରିଲେ। ଦେଖ, ଗାଡ଼ି ଦେଖେଇ ଦଉଛେଁ, କେତେଟା ଗାଡ଼ି ଅଛି। ବୁଲେଟ୍, ସ୍କୁଟି, ସେଲେରିଓ, ବୋଲେରୋ ନ୍ୟୁ, ଭେନ୍ୟୁ, ଆଉ ଗୁଟେ NS। ଦେଖ। ପ୍ରସାଦ ବି ରେଡ଼ି ହେଇଗଲାନ, ପ୍ରସାଦ ବି ଅଧା ବାଣ୍ଟି ଦେଲୁନ। ଏଇଟା ବବଲୁ ଦା ଦେଖ ଖାଉଛି, ପ୍ରସାଦ ବନଉଛି। ଆଉ ଟିକେ ଏତ୍କି ଅଛି, ଫେର୍ ଆଉ ଟିକେ ବନଉଛି, ବେଲ୍ କମ୍ ପଡ଼ିଯିବା ବୋଲି। ଦେଖ ଚିଣ୍ଟୁ ଭାଇ କି, ତାର୍ ଗାଡ଼ି ତ ନି ଆନଲା, ଧୁଇ ଧୁଆ ସାଇଡ୍ ଦେଲାନ ଘରେ ଲେଖା ଲାଗୁଛେ ନା। ଆଉ ରାଉତ ଆଜ୍ଞା ବି ଘରେ ଧୁଇଦେଲେ ନା ହୋ? ରାଉତ ଆଜ୍ଞା ଘରେ ଧୁଇଦେଲେ, ଏକଲା ଏକଲା ଧୋକା ଦେଲେ। ସେ ସୁଶୀଲ ଗୁଟେ ନି ଆଇଲା, ସେ ଗୁଟେ କାଁ କରୁଛେ କି ଜାଣିଛି।